ତ ଆଜ୍ଞା ମାନେ ନମସ୍କାର, ମୋ ନାଁ ପିଣ୍ଟୁ ଆଉ ସ୍ୱାଗତ ଆପଣଙ୍କୁ ଆଉ ଗୋଟେ ନୂଆ ଭିଡ଼ିଓରେ। ତ ଆଜ୍ଞା ମାନେ, ଆପଣମାନେ ସିଏମ୍ କିଷାନ ଯଦି ଆବେଦନ କରୁଛନ୍ ବେଲେ, ଆପଣମାନେ ଯେନ୍ଟାକି ସିଏମ୍ କିଷାନ ଯୋଜନା ଇହାଦେ ରେଜିଷ୍ଟ୍ରେସନ ହଉଛେ କି ନି ହେବାର, ଆଉ ଯଦି ହଉଛେ ବେଲେ କେନ୍ତା କରି କରାଯାଉଛେ, ଆଉ ଯଦି ହେଇଯାଇଛେ ବେଲେ ଆପଣମାନେ ସେଥିର ଷ୍ଟାଟସଟା କେନ୍ତା କରି ଦେଖିପାରବେ, ଆଉ କେନ୍ କେନ୍ ଡକୁମେଣ୍ଟ ଆମକେ ଲାଗୁଛେ, ଆଉ କାଣା କାଣା ଡକୁମେଣ୍ଟ ଦେଇକରି ଆମେ ଯେନ୍ଟାକି କରିପାରମା। ଯଦି ଆପଣମାନେ ଯେନ୍ଟାକି ଆଗରୁ ଯଦି ଭୂମିହୀନ ପକେଇ ଦେଇଛନ୍ ବେଲେ ଆପଣମାନେ ଯେନ୍ଟାକି ସେଟାକେ ଚାଷୀରେ ଅପଗ୍ରେଡ କରିପାରବେ, ଠିକ୍ ଅଛେ। ଆଉ ସେଟା କେନ୍ତା କରି କରାଯିବା, ଆଉ ଆଜି ଯେନ୍ଟାକି ଆମେ ଯେନ୍ଟାକି ଗୋଟେ ଫର୍ମାର ଗୋଟେ ଚାଷୀ ଆଜ୍ଞାର ଯେନ୍ଟାକି ଆପ୍ଲାଏ କରିଛୁଁ, ଆଉ ଆପ୍ଲାଏ ସେଟା ପୁରା କ୍ଲିୟର ଭାବେ ହେଇସାରିଛେ, ରେଜିଷ୍ଟ୍ରେସନ କମ୍ପ୍ଲିଟ। ଆଉ ସେଥିରେ ଯେନ୍ଟାକି ଆମକେ ଷ୍ଟାଟସ କାଣା ଶୋ କରୁଛେ, ଆଉ ଏଥିରେ ପଇସା କେବେ ପଡ଼ବା, ଆଉ ଯେନ୍ଟାକି କେବେ ଏଥିର ଯେନ୍ଟାକି ଏପ୍ରୁଭ ହେବା, ସେ ସବୁ କିଛି ଡିଟେଲ୍ସ ଜାନମା। ସେଥିର୍ଲାଗି ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ତାର ଆଗରୁ ଆଜ୍ଞା ମାନେ ଆପଣ ଭିଡ଼ିଓ ଲାଇକ୍, ଭିଡ଼ିଓକେ ଲାଇକ୍ କରୁନ୍, ଚ୍ୟାନେଲକେ ସବସ୍କ୍ରାଇବ କରି ପାଖେ ଥିବାର ଘଣ୍ଟି ଚିହ୍ନ ଦାବିକରି ଅଲ୍ ବଟନ୍ ସେଟ୍ କରୁନ୍। ଚାଲୁନ୍ ଫଟାଫଟ ଭିଡ଼ିଓକେ ଷ୍ଟାର୍ଟ କର୍ମା ଆଉ ଦେଖମା ଯେ କାଣା ଶୋ ହଉଛେ। ତ ସବୁଥିରୁ ପହିଲା ଆମେ ଯେନ୍ଟାକି ଷ୍ଟାଟସ ଚେକ୍ କର୍ମା, ଯେନ୍ଥିରେ କି ଆପଣମାନେ ଦେଖିପାରୁଥିବେ ଇନ ଯେନ୍ଟାକି ଆପଣଙ୍କୁ ସିଏମ୍ କିଷାନର ପୋର୍ଟାଲକେ ଯିବେ, ଆପଣମାନେ ସର୍ଚ୍ଚ କରିପାରବେ। ଇ ସାଇଟ୍କେ କେନ୍ତା କରି ଆସନ୍, ବହୁତ ସାରା ଭିଡ଼ିଓ ବି ଅଛି ଆମର ଚ୍ୟାନେଲରେ, ଆଉ ଆପଣମାନେ ୟୁଟ୍ୟୁବରେ ବି ସର୍ଚ୍ଚ କରିପାରବେ, ଠିକ୍ ଅଛି। ଇନକେ ଆସିଲା ପରେ ଇନ ଯେନ୍ଟାକି ଚେକ୍ ଷ୍ଟାଟସ ଅଛି, ଇତାର ଉପରେ ଆପଣମାନେ କ୍ଲିକ୍ କରବେ। ସେନ ଯେତେବେଲେ ଆମେ ଦାବି ଦେମା, ଇନ ଯେନ୍ଟାକି ଆପଣଙ୍କୁ ମାଗବା କାଣା ଡକୁମେଣ୍ଟ, ଆପଣଙ୍କର ନିଜର ଆଧାର ନମ୍ବର କିମ୍ବା ଟୋକନ ନମ୍ବର, ଠିକ୍ ଅଛି। ଟୋକନ ନମ୍ବର କେନ୍ତା ଆପଣମାନେ ପାଇବେ? ଯେନ୍ଟାକି ଆପଣମାନେ ଯଦି ନୂଆ ଆବେଦନ କରିଥିବେ କିମ୍ବା ନୂଆ ରେଜିଷ୍ଟ୍ରେସନ କରିଥିବେ ଆପଣମାନେ ସିଏମ୍ କିଷାନ ଯୋଜନାରେ ବେଲେ, ସେନ ଗୋଟେ ଯେନ୍ଟାକି ଟୋକନ ନମ୍ବର ଜେନେରେଟ୍ ହେସି, ସେ ନମ୍ବର ଇନ ଦେଇପାରବେ। ଆମେ ଯେନ୍ଟାକି ଆଧାର ନମ୍ବର ପକାଲୁ, ଆଉ ଯେନ୍ଟାକି ଶୋ ବଟନ୍ ଠାନେ କ୍ଲିକ୍ କଲା। ତାପରେ ଯେନ୍ଟାକି ଆପ୍ଲିକେଣ୍ଟର ସବୁ କିଛି ଇନ ଦେଖବାର୍କେ ପାଇବେ, ଯେନ୍ଟାକି ଆପ୍ଲିକେସନ ଫର୍ମ କମ୍ପ୍ଲିଟ ହେଇସାରିଛେ, ଆପଣମାନେ ବିଓଡବ୍ଲ୍ୟୁ ଭେରିଫିକେସନ ହେବା, ତାପରେ ରହିଯିବା ଆପଣଙ୍କର ବ୍ଲକ ଭେରିଫିକେସନ, ତାପରେ ଯେନ୍ଟାକି ପଲେଇଯିବା ବ୍ଲକରୁ ଯେନ୍ଟାକି ଡିଷ୍ଟ୍ରିକ୍ଟ ଭେରିଫିକେସନ। ଆପଣମାନେ ଭିଡ଼ିଓକେ ଧ୍ୟାନ ସେ ଦେଖୁନ୍, ଆପଣମାନେ ଜାଣିପାରବେ। ତାପରେ ଯେନ୍ଟାକି ଆଉ ହେଇଗଲା ଆପଣଙ୍କର କଲେକ୍ଟର ଭେରିଫିକେସନ, ତାପରେ ହେଲା ଆମର କାଣା ନା ଯେନ୍ଟାକି ଷ୍ଟେଟ୍ ଭେରିଫିକେସନ। ତ ଏତେ ସାରା ଭେରିଫିକେସନ ହେଇ ସାରିଲା ପରେ ଯାଇକରି ଆମେ ଯେନ୍ଟାକି ସିଏମ୍ କିଷାନ ଯୋଜନାରେ ସାମିଲ ହେଇପାରମା। ତ ସେଥିର୍ଲାଗି ଆମକେ କାଣା ଯେନ୍ଟାକି ଆପଣଙ୍କର ଯଦି ଭୂମିହୀନ ଥିବା ବେଲେ ଆପଣମାନେ ଯେନ୍ଟାକି ଚାଷୀରେ ଅପଗ୍ରେଡ କରିପାରବେ, ଠିକ୍ ଅଛେ, ପଟ୍ଟା ଦେଇକରି ଆଡ଼୍ କରିପାରବେ। ପଟ୍ଟା ଫେର୍ କେନ୍ତାଟା ଦେବେ? ଆପଣଙ୍କର ଆଠ ମାମୁଲି, 12 ମାମୁଲି, ଏନ୍ତା କିଛି ମାନେ ଜମିନ୍ ଆଟ୍ ଥିବା, ସେନ୍ତା ଯେନ୍ଟାକି ପଟ୍ଟା ଦେଇକରି ଅପଗ୍ରେଡ କରିପାରବେ, କିନ୍ତୁ ଘରବାରି ପଟ୍ଟାରେ ନାଇଁ ହୁଏ, ସେଟା ଆପଣମାନେ ଜାଣି ରଖୁନ୍। ତାପରେ ଏଇ ଭଳିଆ ଆସଲା, ଯେନ୍ଥିରେ କି ଆପଣମାନେ ଯେନ୍ଟାକି ପର୍ସନାଲ ଡିଟେଲ୍ସ ତଲକେ ଗଲା, ଆମେ ଯେନ୍ଟାକି ତଲକେ ଭେରିଫିକେସନ ଡିଟେଲ୍ସ ଠାନ୍କେ ଆସଲା ବେଲେ ଦେଖିପାରୁଥିବେ ଭେରିଫିକେସନ ଡିଟେଲ୍ସ, ଯେନ୍ଥିରେ କି ଆପଣମାନେ ଦେଖବାର୍ ଲାଗି ପାଇପାରବେ ଆପଣଙ୍କର ଭିଏଡବ୍ଲ୍ୟୁ ଯେନ୍ଟାକି ନାନ ଅଛେ, ଠିକ୍ ଅଛେ। ଇନ ମୁଇଁ ଆପଣଙ୍କୁ ଦେଖେଇ ଦଉଛେ ଯେନ୍ଟାକି ଛୋଟ କରିକରି, ଆପଣମାନେ ଦେଖିପାରୁଥିବେ ଭିଏଡବ୍ଲ୍ୟୁ ଯେନ୍ଟାକି ରହିଯାଇଛେ, ଆଉ ଆପଣମାନେ ଦେଖିପାରୁଥିବେ ଆକ୍ସନ୍ ଟେକନ୍ ବାୟ ବିଏଓ ବା ଯେନ୍ଟାକି ବ୍ଲକ ଭେରିଫିକେସନ ଆମେ କହୁଛୁଁ। ଆଉ ଡେଟ୍ ଅଫ୍ କ୍ରିଏସନ୍ ଆପଣମାନେ ଦେଖିପାରୁଥିବେ 15 ଜୁଲାଇ 2025, ଠିକ୍ ଅଛେ, ଯେନ୍ଟାକି 15 ଜୁଲାଇ 2025ରେ ଆମେ ଯେନ୍ଟାକି ଆପ୍ଲାଏ କରିଛୁଁ ବା ଆଜି, ଠିକ୍ ଅଛେ। ତ ଏଇ ଭଳିଆ ଦେଖିପାରୁଥିବେ ବର୍ତ୍ତମାନ ଆଜି ସୁଦ୍ଧା ଆପଣମାନେ ଭିଡ଼ିଓ ଦେଖୁଛନ୍, ତ ଦେଖିପାରୁଥିବେ ଷ୍ଟେଟ୍ ଭେରିଫିକେସନ୍ ସବୁ କିଛି ପେଣ୍ଡିଂ ଅଛେ। ତାପରେ ଆପଣଙ୍କୁ ୱେଟ୍ ଟୁ ଭେରିଫାଏ, ମାନେ ୱେଟ୍ କରବାକେ ପଡ଼ବା ଆମକେ, ଯେହେତୁ ଏଟା ଯେନ୍ଟାକି ଆଉ ଗୁଟେ କିସ୍ତି ପେଇ ବି ସାରିଛନ୍। ଦେଖିପାରୁଥିବେ ଗୁଟେ କିସ୍ତି ନାଇଁ, ଦୁଇ ଚାରିଟା କିସ୍ତି ବି ତଲକେ ଆମେ ସ୍କ୍ରୋଲ୍ ଡାଉନ୍ କର୍ମା ବେଲେ ବି ଆପଣମାନେ ଦେଖି ବି ପାରବେ, ଯେନ୍ଟାକି ଭୂମିହୀନରେ ମାନେ ପକେଇଥିଲେ, ଯେନ୍ଟାକି ଭୂମିହୀନ କରାହେଇଥିଲା, ଭୂମିହୀନର ପଇସା ବି ପାଇଛନ୍। ଆଉ ଯେନ୍ଟାକି ସେଟାକେ ଆମେ ଇହାଦେ କାଣା କରୁଛୁଁ, ଯେନ୍ଟାକି ଚାଷୀରେ ଅପଗ୍ରେଡ୍ କରୁଛୁଁ ବା ଫାର୍ମର। ତ ଏଇଭଳିଆ ଯେନ୍ଟାକି ଆପଣମାନେ ଦେଖିପାରୁଥିବେ। ତ ଏଇଭଳିଆ ସବୁ କିଛି ଡିଟେଲ୍ସ ପଲେଇ ଆସବା, ଯେନ୍ଥିରେ କି ଦେଖିପାରୁଥିବେ ଆପଣମାନେ। ତ ଇନ ଆସିଲା ପରେ ଆପଣମାନେ ଚେକ୍ ବି କରିପାରବେ, ଯେନ୍ଟାକି ବର୍ତ୍ତମାନ ବି ଇହାଦେ ରେଜିଷ୍ଟ୍ରେସନ ହଉଛେ। ଆପଣମାନେ ଯଦି ଭୂମିହୀନରୁ ଚାଷୀକେ ଅପଗ୍ରେଡ୍ କରବାର୍ ଲାଗି ଚାହୁଁଛନ୍ ବେଲେ ବି ଅପଗ୍ରେଡ୍ କରିପାରବେ, ତାର ସାଙ୍ଗେ ନୂଆ ବି ଆବେଦନ କରବାର୍ ଲାଗି ଚାହୁଁଛନ୍ ବେଲେ ବି କରିପାରବେ, ଠିକ୍ ଅଛେ। ଯେନ୍ଟାକି ମୁଇଁ ଷ୍ଟାଟସ୍ ଚେକ୍ କରିକରି ଆପଣଙ୍କୁ ଦେଖେଇଦେଲି।